ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି ଗୁଟେ ଭିନ୍ନ ପ୍ରସଙ୍ଗ ନେଇକିରି। ଆଉ ମୁଇଁ ସମୟ ସମୟରେ ଭିନ୍ନ ପ୍ରସଙ୍ଗ ନେଇକିରି ଆପଣମାନଙ୍କର ସାମ୍ନାଥି ଆଏସି, ଆପଣମାନକେ ସୂଚନା ଦେସି। ଯେନ୍ ସବୁ ପ୍ରସଙ୍ଗ ମୁଖ୍ୟ ଧାରାର ନ୍ୟୁଜ୍ ପେପର କହୁନ୍ କି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ କହୁନ୍, ଯେନ୍ଟାକି ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ସାମ୍ନାଥି ନେଇକିରି ନି ଆସେ, ସେ ପ୍ରକାର ପ୍ରସଙ୍ଗ ହଉ ୟା ବିଶ୍ଳେଷଣ ହଉ, ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ନିଶ୍ଚିତ ଭାବରେ କେତେବେଲେ ଆପଣକେ ସେଟା ହୁଏତ ପସନ୍ଦ ଲାଗୁଛେ, କେତେବେଲେ ଆପଣକେ ପସନ୍ଦ ନି ଲାଗୁଛେ। ହେଥିଲାଗି ମୁଇଁ ଆପଣକେ ସବୁବେଲେ କହେସି ଯେ ଯଦି ଆପଣକେ ପସନ୍ଦ ନି ଲାଗୁଛେ ୟା ଯଦି ଆଉ କେନ୍ସି ଜିନିଷ୍ ଆପଣକେ ଇ ପ୍ରସଙ୍ଗରେ ସାମିଲ କରବାର ଅଛେ, ଯାହା ବି ଆପଣଙ୍କର ବିଚାର ଅଛେ, ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜନଉନ୍। ଆଜ୍ ହେନ୍ତା ଗୁଟେ ପ୍ରସଙ୍ଗ ମୁଇଁ ନେଇକିରି ଆପଣମାନଙ୍କର ସାମ୍ନାଥି ଆଇଛେଁ। ଦର୍ଶକ ବନ୍ଧୁ, ମୁଇଁ ଇ ଦିନେ ବେଲେ ହେଲା ଦେଖୁଛେଁ ଯେ ବହୁତ ଲୋକ୍ ମାନେ ସୁପ୍ରିମ କୋର୍ଟର ଗୁଟେ ଟିପ୍ପଣୀକେ ପୋଷ୍ଟ କରୁଛନ୍ ନିଜ ନିଜ ସୋସିଆଲ ମିଡ଼ିଆରେ। ସେମାନେ କଥା ବୁଝିଛନ୍ କି ନି ବୁଝିଛନ୍, ମୁଇଁ ତ କହି ନି ପାରେ। ଆଉ ସୁପ୍ରିମ କୋର୍ଟର ଏତ୍କି ସେମାନେ ଆଦତ କରୁଛନ୍, ସେଥିର୍ଲାଗି ସେମାନକେ ବହୁତ ବହୁତ ଧନ୍ୟବାଦ ଦେବାର କଥା। କିନ୍ତୁ ସୁପ୍ରିମ କୋର୍ଟ 2 ଦିନ 3 ଦିନ ଆଗରୁ ଆଉ ଗୁଟେ ଟିପ୍ପଣୀ କରିଥିଲା, ନିଶ୍ଚିତ ଭାବରେ ଆପଣମାନେ ସେଟା ବି ଦେଖିଥିବେ, କିନ୍ତୁ ସେଟାକେ କେହି କୋଟ୍ ନି କରବାର୍ କି ସେଟାକେ କେହି ଆପଣଙ୍କର ସୋସିଆଲ ମିଡ଼ିଆରେ ସେୟାର ନି କରବାର୍। ତାର୍ କାରଣ କାଣା? ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଯେନ୍ ସୁପ୍ରିମ କୋର୍ଟ ଟିପ୍ପଣୀ କରିଥିଲେ ଗୁଟେ ଶୁଣାଣି ଉପରେ ଯେ ଯେନ୍ତା କି ଆପଣ ଦେଖିଥିବେ, ଚଣ୍ଡିଗଡ଼ର ମେୟର ନିର୍ବାଚନରେ କେନ୍ତା ଧାନ୍ଧଲି ହେଇଥିଲା, ଆଉ ସେନର୍ ଯିଏ ପ୍ରିଜାଇଡ଼ିଂ ଅଫିସର ଥିଲେ, ସେ ହିଁ ନିଜେ କେନ୍ତା ମାନେ ଯେନ୍ ଭୋଟ କାଗଜରାକେ ଖରାପ କରୁଥିଲେ, ସେଟା CCTV ଥି କଏଦ ହେଲା। ଯେତେବେଲେ ସୁପ୍ରିମ କୋର୍ଟ ପାସ୍କେ ଗଲା, ସେ ଜିନିଷଟାକେ ସୁପ୍ରିମ କୋର୍ଟ ଟିପ୍ପଣୀ କଲେ ଯେ ଇଟା ଗଣତନ୍ତ୍ରର ହତ୍ୟା। ଯେହେତୁ ଆମେ ଗଣତନ୍ତ୍ରରେ ରହୁଛୁଁ, ଆମର ଦେଶ ଗଣତନ୍ତ୍ର ମାନୁଛେ, ଆମର ଗଣତନ୍ତ୍ର ଶାସିତ ଦେଶ ଆଏ, ନିଶ୍ଚିତ ଭାବରେ ଆମେ ଚିନ୍ତା ପ୍ରକଟ କରବାର କଥା ଦର୍ଶକ ବନ୍ଧୁ। ଆଉ ସେ ଜିନିଷଟାକେ ଆମେ ବେଶୀନୁ ବେଶୀ ପ୍ରଚାର ପ୍ରସାର କରବାର କଥା ଯେ ସୁପ୍ରିମ କୋର୍ଟ ଏଇ ପ୍ରକାର ଟିପ୍ପଣୀ ଦେଲେ ଆଉ ଇଟା ନିଶ୍ଚିତ ଭାବରେ ସମସ୍ତେ ଜାନବାର କଥା, ତାର୍ କାରଣ ବି ଖୋଜବାର କଥା, କାଁ ଯେ ସୁପ୍ରିମ କୋର୍ଟ ହେନ୍ତା କହେଲେ କହିକିରି। କିନ୍ତୁ ସେ ଜିନିଷଟାକେ ଦର୍ଶକ ବନ୍ଧୁ, ଆମେ ଦୁସରା ଦିନେ କଥା ହେମା। ଯେନ୍ ଗଣତନ୍ତ୍ରର ହତ୍ୟା କହିକିରି ସୁପ୍ରିମ କୋର୍ଟ ଯେନ୍ କୋଟ୍ କରିକିରି କହେଲେ ଗୁଟେ ଶୁଣାଣି ଉପରେ, ସେଟା ଅଲଗା ଦିନେ କଥା ହେମା। ଆଜ୍ ଇଟା କଥା ହେମା ଯେନ୍ଟାକି ଏଇ ଯେନ୍ ଆମର ଯେନ୍ କୋଟା ଯେନ୍ ଦିଆଯାଉଛେ, ଟ୍ରାଇବାଲ ମାନକେ ହଉ ୟା ଜାତି ଜନଜାତି, ଯେନ୍ ଆଦିବାସୀ ଜାତି ଜନଜାତି ଆଉ ଅନ୍ୟାନ୍ୟ ଯେନ୍ କୋଟା ଯେନ୍ ଦିଆଯାଉଛେ, ସେ ଯେନ୍ କୋଟା ବିଷୟରେ ଯେନ୍ ସୁପ୍ରିମ କୋର୍ଟ ଟିପ୍ପଣୀ କରିଛନ୍ ଯେ ଯେନ୍ ଯେନ୍ ମାନେ ଲାଭ ଉଠେଇ ସାରିଛନ୍, ସେମାନେ କୋଟା ଛାଡ଼ି ଦେବାର କଥା। ନିଶ୍ଚିତ ଭାବରେ ସୁପ୍ରିମ କୋର୍ଟ ଯେନ୍ଟା ବି ଟିପ୍ପଣୀ କରିଛନ୍, ସେଟା ତାଙ୍କର ହିସାବରେ ଠିକ୍ କରିଥାଇ ପାରନ୍। କିନ୍ତୁ ମୁଇଁ ଦର୍ଶକ ବନ୍ଧୁ, ମୋର୍ ବିଚାରରେ କହେବି ଯେ ଯଦି ସୁପ୍ରିମ କୋର୍ଟ ଯଦି କହୁଛନ୍ ଯେ ଯେନ୍ ମାନେ ଲାଭ ଉଠେଇ ସାରିଛନ୍, ସେମାନେ ନିଶ୍ଚିତ ଭାବରେ ଛାଡ଼ୁନ୍ କହିକିରି ଇଏକେ, କୋଟାଟାକେ, ନିଶ୍ଚିତ ଭାବରେ ସୁପ୍ରିମ କୋର୍ଟ ତାର୍ ସାଙ୍ଗେ ସରକାରକେ ବି ନିର୍ଦ୍ଦେଶ ଦେବାର କଥା ୟା ସୁପ୍ରିମ କୋର୍ଟ ନିଜେ କହେବାର କଥା ଯେ କେନ୍ ମାନେ ସେ କୋଟାନୁ ଲାଭ ଉଠେଇ ସାରିଛନ୍ କହିକିରି, ହେଲେ ଯାଇକିରି ସେଟା ଠିକ୍ ହେଇପାରବା କହିକିରି ମୁଇଁ ଭାବୁଛେଁ। ନିଶ୍ଚିତ ଭାବରେ ଯେନ୍ ମାନେ କୋଟାରେ ଚାକିରି କରୁଛନ୍ ୟା କୋଟାରେ ଯେନ୍ ମାନେ ପଢୁଛନ୍, ନିଶ୍ଚିତ ଭାବରେ ଆମେ ସମୟ ସମୟରେ ବିଭିନ୍ନ ଜାଗାରେ ବି ଶୁଣୁଛୁଁ ଆଉ ସମାଲୋଚନା ବି ଦେଖାଯାଉଛେ ଯେ ଯେନ୍ ମାନେ କୋଟାରେ ପାଇଯାଉଛନ୍ ଚାକିରି, ତାଙ୍କର ଯୋଗ୍ୟତା ନି ଥିଲେ ବି, ସେଟା ଅନେକ ଜାଗାରେ ଡିସ୍କସନ୍ ହଉଛେ ନିଶ୍ଚିତ ଭାବରେ। କିନ୍ତୁ ମୁଇଁ ସେ ଜାଗାରେ କହେବି ଦର୍ଶକ ବନ୍ଧୁ ଯେ ଯେନ୍ ମାନେ ବି ଟିପ୍ପଣୀ କରୁଛନ୍ ଯେ ମାନେ କୋଟାର ଲାଭ ଇ ଲୋକଟା ଉଠେଇ ପଳଉଛେ, ତାର୍ ବଦଲା ଥି ଦୁସରା ଲୋକ୍, ଭଲ୍ ଲୋକ୍ ପାଇ ପାରିଥିତା ଚାକିରି ୟା ବନି ପାରିଥିତା ଡକ୍ଟର। ଏନ୍ତା ଅନେକ ଉଦାହରଣ ଅଛେ ଦର୍ଶକ ବନ୍ଧୁ, ଯେ ଲୋକ୍ ସବୁବେଲେ କହୁଛନ୍। ନିଶ୍ଚିତ ଭାବରେ ଯିଏ ଯାହାର ବିଚାର ରଖିପାରବେ, ଆମେ ଇଟା ଗଣତନ୍ତ୍ରରେ ରହୁଛୁଁ, ସ୍ୱାଗତ ଯୋଗ୍ୟ ହେ ତାଙ୍କର ବିଚାର। କିନ୍ତୁ ସେମାନେ ଇଟା ବି କହେବାର କଥା ଯେ ଯେନ୍ ଲୋକ୍ ଧନୀ ଅଛନ୍, ପ୍ରତିପତ୍ତିଶାଳୀ ଅଛନ୍, ଯେନ୍ ତାଙ୍କର ଛୁଆମାନକେ ପଇସା ବଲରେ ଡକ୍ଟର ଇଞ୍ଜିନିୟର ବନେଇ ଦଉଛନ୍, ଯୋଗ୍ୟତା ନି ଥାଇକିରି, ସେତେବେଲେ କେହି ଟିପ୍ପଣୀ କରୁଛନ୍ କାଏଁ, ସେ ବିଷୟରେ କେହି ଉଲ୍ଲେଖ କରୁଛନ୍ କାଏଁ? ହେନ୍ତା ଅନେକ ଉଦାହରଣ ଅଛେ ଦର୍ଶକ ବନ୍ଧୁ, ଯେନ୍ଟାକି ମୁଇଁ ଆପଣମାନଙ୍କର ସାମ୍ନାଥି ଦେବି। ନିଶ୍ଚିତ ଭାବରେ ସୁପ୍ରିମ କୋର୍ଟ ଯେନ୍ କହିଛନ୍, ଯେନ୍ ମାନେ କୋଟାର ଫାଇଦା ଉଠେଇ ସାରିଛନ୍, ସେମାନେ କୋଟା ଛାଡ଼ି ଦେବାର କଥା। କିନ୍ତୁ ପ୍ରଶ୍ନ ଉଠୁଛେ, କେନ୍ ଲୋକ୍ କୋଟାର ଫାଇଦା ଉଠେଇ ସାରିଛେ କହିକିରି? ଆମେ ତ ଶୁନୁଛୁଁ, ଦେଖୁଛୁଁ ଦର୍ଶକ ବନ୍ଧୁ, ଯେ ଅନେକ ଆଦିବାସୀ ଆଜ୍ ବି, ମାନେ ଅନେକ ଦଲିତ ଆଜ୍ ବି ମାନେ ଉଚ୍ଚ ନୀଚର ଶିକାର ହଉଛନ୍ ନିଶ୍ଚିତ ଭାବରେ। ଆଉ ସରକାର ବତେଇ ଦଉ ଯେ କେତେ ଲୋକ୍ ଆଦିବାସୀ ମାନେ ଫାଇଦା ଉଠେଇ ସାରିଛନ୍, କେତେ ଦଲିତ ଫାଇଦା ଉଠେଇ ସାରିଛନ୍ କୋଟା ମାଧ୍ୟମରେ, ଯେ ସେମାନଙ୍କର ଜୀବନ ଧାରା ସୁଧରି ଯାଇଛେ କହିକିରି, ନିଶ୍ଚିତ ଭାବରେ ତାଙ୍କେ ଆଉ କୋଟା ଦରକାର ନିନ କହିକିରି ସରକାର ସର୍ଭେ କରିକିରି କହିଦଉ। ସେଥିର୍ଲାଗି ତ ମାନେ ବିଭିନ୍ନ ଜାଗାରେ ଏଖେନ୍ ଯେନ୍ଟା କି ମତ ପ୍ରକାଶ ପାଉଛେ ବିଭିନ୍ନ ରାଜ୍ୟରେ ବି, ଯେ ଜାତି ବିଶେଷର ମାନେ ଜନଗଣନା ହଉ, ଜାତି ଆଧାର ଜନଗଣନା ହଉ। ନିଶ୍ଚିତ ଭାବରେ ଯେନ୍ ଜାତି ଯେତ୍କି ଲୋକ୍ ଅଛନ୍, ଯେନ୍ କ୍ୟାଟେଗୋରୀର ଲୋକ୍ ଯେତ୍କି ଅଛନ୍, ତାଙ୍କେ ସେ ହିସାବରେ ପ୍ରତିନିଧିତ୍ୱ ମିଲୁ, ସେତ୍କି ହିସାବରେ ଚାକିରି ମିଲୁ। କେତେଟା ଷ୍ଟେଟ୍ରେ ସେଟା ଲାଗୁ ବି ହେଇ ସାରିଲାନ। ରିସେଣ୍ଟଲି ବିହାର ପ୍ରଦେଶରେ ବି ଜାତୀୟ ଗଣନା ବି ହେଲା, ଜାତି ଭିତ୍ତିକ ଗଣନା। ନିଶ୍ଚିତ ଭାବରେ ଆଗାମୀ ଦିନରେ ଓଡ଼ିଶାରେ ହେବା କହିକିରି ବି ଏବେ ଆମେ ଆଶାବାଦୀ ଅଛୁଁ। ହେଲେ ଜନା ପଡ଼ିଯିବା ଯେ ଯେନ୍ ଆଦିବାସୀ ମାନକେ, ଯେନ୍ ଦଲିତ ମାନକେ, ଯେନ୍ SC ମାନକେ ଯେନ୍ କୋଟା ମିଲଛେ, ସେମାନେ କେତେ ଲାଭ ପାଇଛନ୍। ଆଉ ସରକାରୀ ଚାକିରି କ୍ଷେତ୍ରରେ ହଉ କି ଆପଣଙ୍କର ପ୍ରାଇଭେଟ ଚାକିରି କ୍ଷେତ୍ରରେ ହଉ, ଘରୋଇ କ୍ଷେତ୍ର ଯେନ୍ଟା କହୁଛୁଁ, ସେମାନେ ତାଙ୍କର ପ୍ରତିନିଧିତ୍ୱ କେତେ ଅଛେ, ଯେନ୍ ଆମର ଯେନ୍ ବିଧାନସଭା ହଉ କି ଆମର ପାର୍ଲାମେଣ୍ଟ ହଉ, ତାଙ୍କର ପ୍ରତିନିଧିତ୍ୱ ସେ ହିସାବରେ ଅଛେ କି ନି, ତାଙ୍କର ଜନଗଣନା ହିସାବରେ ଯେତ୍କି ଭାଗ ସେମାନେ ଅଛନ୍, ଯେତ୍କି ପରସେଣ୍ଟ ଅଛନ୍, ସେ ହିସାବରେ ତାଙ୍କେ ପରସେଣ୍ଟେଜ ଦିଆଯାଇଛେ କି ନି। ଆପଣ ଜାଣୁଥିବେ ଯେ ଆମର ଜନଗଣନା 2011 ବାଦ ହୁଏନି। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇଟା ମୁଇଁ ସମସ୍ତଙ୍କର ସାମ୍ନାରେ କହିବି, ଯେନ୍ ବି ମାନେ ଦଲ୍ ଅଛନ୍, ମାନେ ରାଜନୈତିକ ଦଲ୍, ବିଭିନ୍ନ ରାଜନୈତିକ ଦଲ୍, କାହାରି ନାଁ ନି ନିଏ, ଯଦି ମାନେ କୋଟା ଉଠେଇ ଦିଆଯାଏ ଯେ ଇ ମାନେ ଇଲେକ୍ସନରେ କୌଣସି ପ୍ରକାର ରିଜର୍ଭେସନ ସିଟ୍ ନି ରହେ, ହେଲେ ନିଶ୍ଚିତ ଭାବରେ ମୁଇଁ ଲେଖିକିରି ଦେଇ ଦଉଛେଁ, ଆପଣମାନେ ବି ଜାଣିଛନ୍, ମାନେ ନି କହେଲେ ବି ସମସ୍ତଙ୍କର ସାମ୍ନାରେ ସମସ୍ତେ ଜାଣିଛନ୍, ସବୁ ପାର୍ଟିର ପଦ ପଦାଧିକାରୀ ବି ଜାଣିଛନ୍ ଯେ କୌଣସି ST, SC ହଉ କି OBC ହଉ, କୌଣସି ଲୋକକେ ନିଶ୍ଚିତ ଭାବରେ ମାନେ ଟିକିଟ୍ ନି ଦିଏ କୌଣସି ବି ପାର୍ଟି। ଯେହେତୁ ରିଜର୍ଭେସନ ଅଛେ, ବାଧ୍ୟ ହେଇକିରି ବିଭିନ୍ନ ରାଜନୈତିକ ଦଲ୍ ମାନେ ସେମାନକେ ଟିକିଟ୍ ଦଉଛନ୍। ନିଶ୍ଚିତ ଭାବରେ ଇଟା ହଉଛେ ଆଜିର୍ ଯେନ୍ ବର୍ତ୍ତମାନ ଦିନର, ଆଜିର୍ ଯେନ୍ ଆଡଭାନ୍ସ ଯୁଗ ଆମେ କହୁଛୁଁ, ଯେନ୍ ସେ ତାର ପରିସ୍ଥିତି। ଦର୍ଶକ ବନ୍ଧୁ, ଖାଲି ସୁପ୍ରିମ କୋର୍ଟ କହିଦେଲେ ଯେ ମାନେ କୋଟା ଛାଡ଼ି ଦିଅ କହେଲେ ନି ହୁଏ, କିନ୍ତୁ ସେ ଯେନ୍ କୋଟା 50 ବରଷ ଯଦି ଆମେ ସ୍ୱାଧୀନତାର 50-60 ବରଷ ହଉଛେ, 1947 ମସିହାନୁ ଆଜ୍ ଏଇଟା ହେଇଗଲା 70 ବରଷ ଉପରେ ହେଇଗଲା, ଆମେ ସ୍ୱାଧୀନତା ଲାଭ ପାଇଛୁଁ 70-75 ବରଷ ଉପରେ। ମାତ୍ର ଏତ୍କି ବରଷ ହେଇଛେ ଦର୍ଶକ ବନ୍ଧୁ, ଏଇ ଯେନ୍ ଆଦିବାସୀ ହରିଜନ ହଉ କି ଅନ୍ୟ ଜାତିର ଲୋକମାନକେ କୋଟା ମିଲିଛେ। ନିଶ୍ଚିତ ଭାବରେ ଆପଣ ଆଜ୍ ବି ଦେଶର ବିଭିନ୍ନ ଜାଗା ଯାଉନ୍, ସେମାନେ କେନ୍ତା ଜୀବନ ବିତଉଛନ୍, ଜଙ୍ଗଲ ଭିତରେ ଜୀବନ ବିତଉଛନ୍, ତାଙ୍କର କୌଣସି ଡକୁମେଣ୍ଟସ୍ ନି ନ। ବିଭିନ୍ନ ସରକାର ବିଭିନ୍ନ ଷଡ଼ଯନ୍ତ୍ର କରିକିରି ଆଦିବାସୀ ଜଙ୍ଗଲ ଜମି ବି ଆଦିବାସୀଙ୍କର ନେଇ ଯାଉଛେ। ଆପଣ ଏଇ ଭିତରେ ଗୁଟେ ସିନେମା ନିଶ୍ଚିତ ଭାବରେ ମନୋଜ ବାଜପେୟୀର ଦେଖିଥିବେ, ଜୁରାମ କହିକିରି, ସେଟା ଯାଇକିରି ଦେଖୁନ୍ ଯେ କେନ୍ତା ଆଦିବାସୀ ମାନେ, ତାଙ୍କର ଜୀବନ କେନ୍ତା ପରିବର୍ତ୍ତନ ହଉଛେ। ତାଙ୍କେ ଖଣି ଖଦାନ ବନାବାର ନାଥି, ପ୍ରୋଗ୍ରେସିଭ ଜୀବନ ଦେବାର ନାଥି, ଏ ଯେନ୍ ଆମର ଯେନ୍ ଡେଭଲପମେଣ୍ଟ ନାଥି, ସେମାନକେ କେନ୍ତା ଖଣି ଖଦାନ ଆମେ ଇନେ ନୂଆ ବନାମା କହିକିରି ତାଙ୍କେ କେନ୍ତା ଷଡ଼ଯନ୍ତ୍ର କରିକିରି ତାଙ୍କର ଜାଗାନୁ ଖେଦି ଦିଆଯାଉଛେ ଦର୍ଶକ ବନ୍ଧୁ। ଆଉ ପରବର୍ତ୍ତୀ ସମୟରେ ସେମାନେ କେତେବେଲେ କ୍ରିମିନାଲ ବନି ଯାଉଛନ୍ ତ କେତେବେଲେ ବାର ଦୁଆର ଶୁଣି ପିଣ୍ଡା ହଉଛନ୍। ହେନ୍ତା ଅନେକ ଉଦାହରଣ ଅଛେ ଦର୍ଶକ ବନ୍ଧୁ। ଇଟା ଖାଲି ସିନେମାର କଥା ନୁହେଁ, ଆପଣ ଅନେକ ଜାଗାରେ ଦେଖୁନ୍, ଆଜ୍ ବି ଲୋକ୍ ମୁଡ଼େ ଯେନ୍ ପାଇଖାନାର ମଇଲା ଉଠେଇକିରି ଯାଉଛନ୍। ଇ ବ୍ୟତିକ୍ରମ କାଁ ଯେ ଅଛେ? ଆଜ୍ ବି ଅନେକ ଜାଗା ଅଛେ ଦେଶନେ, ଯେନ୍ଟା କି ତଥାକଥିତ ଛୋଟ ଜାଏତ୍ କହୁଛନ୍, ଯେନ୍ଟା କି କାହାରି ମନୁଷ୍ୟ ଜାଏତ୍ ତ ଗୁଟେ ଜାଏତ୍, ସମସ୍ତଙ୍କର ସମାନ ଅଧିକାର ଅଛେ, କିନ୍ତୁ ହେଲେ ବି ଗୁଟେ ଜାଏତ୍ ମାନେ ମୁଡ୍ ଥି ମଇଲା ଉଠେଇକିରି ଯାଉଛନ୍। କାଁ ଯେ ଏନ୍ତା ହଉଛେ? ତାର କିଏ ଜବାବ ଦେବା? ସୁପ୍ରିମ କୋର୍ଟ ଜବାବ ଦେବା ଯେ ଆଜକେ 75 ବରଷନୁ ଉର୍ଦ୍ଧ୍ୱ ସମୟ ହେଲାନ, ଦେଶରେ କାଁ ଯେ ସମାନତା ନି ଆସିପାରି? ଯଦି କୋଟା ଯଦି କହୁଛନ୍ ଯେ ଉଠେଇ ଦିଆଯିବାର କଥା ୟା ସମାନତା ହେବାର କଥା, ନିଶ୍ଚିତ ଭାବରେ ଆପଣ ଇଟା ବି ଜାନବାର କଥା ଦର୍ଶକ ବନ୍ଧୁ ଯେ କେନ୍ସି ଜାତିର ନାଁ ନି ନିଏ, କିନ୍ତୁ ମନ୍ଦିର ମାନକେ ପୂଜା କରବାର ଗୁଟେ ଯୁଡ଼େ ଜାତିର ଅଧିକାର କାଁ ଯେ ଅଛେ ଦର୍ଶକ ବନ୍ଧୁ? ଯଦି ସୁପ୍ରିମ କୋର୍ଟର ସାହସ ଅଛେ, ଯଦି ବିଭିନ୍ନ ସରକାରର ସାହସ ଅଛେ, ଇ ଟିପ୍ପଣୀ କାଁ ଯେ ନି ଦେବାର ଯେ ଯେନ୍ ତଥାକଥିତ ଗୁଟେ କୋଟା ସିଷ୍ଟମ ରହିଯାଇଛେ ମନ୍ଦିର ଗରାଥି, ଯେ ଗୁଟେ ଜାତିର ଲୋକ୍ ହିଁ ସେନେ ପୂଜା ଅର୍ଚ୍ଚନା କରିପାରବେ, ସେନେ ପୂଜା ଅର୍ଚ୍ଚନା କାମ ତୁଲାବେ, ସେଟା କାଁ ଯେ ସବୁ ଜାତିର ଲୋକ୍ ସେନେ ତୁଲେଇ ନି ପାରନ୍? କାଁ ଯେ ଜାତି ଭିତ୍ତିକ ହିସାବରେ ସେମାନେ କର୍ମକାଣ୍ଡ କରବେ ଗୁଟେ ଜାତିର ଲୋକ୍? ସେଟା କେନେ ଲେଖା ହେଇଛେ? ୟା କେନ୍ ଜାଗାରେ ଲେଖା ହେଇଛେ? ଯିଏ ଆଘ ପାଠ ପଢୁଥିଲା ସେ ହିସାବରେ, ମାନେ ଯିଏ ବ୍ରହ୍ମ ଜ୍ଞାନ ଥିଲା ସେ ହିସାବରେ ତାକେ ଯେନ୍ ମାନେ ପାଠ ପଢୁଥିଲେ ସେମାନେ ସବୁ ଜାନିଛନ୍ କହିକିରି ତାଙ୍କେ ଏକାଧିକାର ଦିଆଗଲା। ଆଉ ସୋଜ୍ ଲୋକ୍ ତ ପାଠ ବି ପଢି ନି ପାରୁଥାଇ, ଆପଣ ଜାନୁଛନ୍, ଶିକ୍ଷା ଗ୍ରହଣ ବି କରି ନି ପାରୁଥାଇ। ଏତେ ଜାତି ସମାଜର ଭେଦଭାବ ଥିଲା ଆମର୍ ଇ ଯେନ୍ ଜୀବନରେ, ଆମର୍ ଯେନ୍ ଅତୀତରେ, ହେଟା ଆପଣମାନେ ଜାନିଛନ୍, ଯେ ଯେ ଇତିହାସ ପଢୁଛନ୍ ଜାନିଛନ୍, ସମସ୍ତେ ଜାନିଛନ୍। ଭଗବାନ କେତେବେଲେ ଇଟା ବି ବାହାର ନି କରି ଯେ ଜାତି, ଯେନ୍ ଭଗବାନ ସବୁବେଲେ ସମସ୍ତେ ସମାନ କହିକିରି କହିଛନ୍। ହେଥିର୍ ଲାଗି କିଛି ଦିନ ଆଗରୁ ଯେନ୍ ମାନେ ରାମ, ରାମ, ରାମ କହୁଥିଲେ, ରାମ ମନ୍ଦିର ପ୍ରତିଷ୍ଠା ହେଲା, ରାମର ସାଙ୍ଗ ବି ଜଙ୍ଗଲି ଲୋକ୍ ଥିଲେ, ନିଶ୍ଚିତ ଭାବରେ ଶବର ରାଜା ତାଙ୍କର ସାଙ୍ଗ ଥିଲେ। ଶବରୀ ଯିଏ ବି ତଲ୍ ଜାତିର ଲୋକ୍, ଲେଡି ଥିଲେ, ତାଙ୍କର ଅଇଁଠା ଖାଇଥିଲେ ରାମ ଭଗବାନ। କାଁ ଯେ କି ମନୁଷ୍ୟକେ ଗୁଟେ ଉଦାହରଣ ଦେବାର୍ ଲାଗି ଚାହିଁଲେ ଯେ ମନୁଷ୍ୟ ଜାତି ସମସ୍ତେ ସମାନ ଆତ୍ କହିକିରି। ଆରେ ଭଗବାନ ଯଦି ମନୁଷ୍ୟ ମନୁଷ୍ୟ ଭିତରେ ଅନ୍ତର ନି କରେ, ହେଲେ ଆପଣମାନେ କିଏ ଆତ୍? ଇ ତୁଚ୍ଛ ମନୁଷ୍ୟ କିଏ? ଫିର୍ ଭି ଆମେ ଆଜ୍ ତକ୍ ମାନେ ଜାତି ବର୍ଣ୍ଣ ମାନୁଛୁଁ ନିଶ୍ଚିତ ଭାବରେ। ଆଉ ଲେକିନ୍ ଯେତେବେଲେ କୋଟା ଲାଗି ଆଇଯାଉଛେ କଥା, ଆପଣମାନେ ସାଙ୍ଗେ ସାଙ୍ଗେ ସୋସିଆଲ ମିଡିଆରେ ପୋଷ୍ଟ କରୁଛନ୍। କିନ୍ତୁ ଦର୍ଶକ ବନ୍ଧୁ, ଗୁଟେ କଥା ଅନୁମାନ କରୁନ୍, ମୁଇଁ ଗୁଟେ ଏକ୍ଜାମ୍ପଲ୍ ଦେଇ ଦଉଛେଁ। ଗୁଟେ ସୁନାମ ଧନ୍ୟ ଆମର ସୁନ୍ଦରଗଡ଼ ଗୁଟେ ଜାନା ମନା ଡକ୍ଟର ଥିଲେ, ତାଙ୍କର ଝିଅ, ମୁଇଁ କାହାରି ନାଁ ନି କହବାର୍, ତାଙ୍କର ଝିଅ ଯିଏ କି ଆମର ଇଟା ଗୁଟେ ଇଂଲିଶ, ସରି, ହିନ୍ଦୀ ମିଡିୟମ ସ୍କୁଲରେ ମେଟ୍ରିକ ଦେଲେ, ଯିଏ କି ସେନେ ପଢୁଥିଲେ ଛୁଆ ବେଲୁ, ମେଟ୍ରିକ ପରୀକ୍ଷା ଦେଲେ, କିନ୍ତୁ ସେନେ ଫେଲ୍ ହେଇଗଲେ। ତ ସେଟା ହିନ୍ଦୀ ମିଡିୟମ। ପରବର୍ତ୍ତୀ ସମୟରେ ଉଜଲପୁର ହାଇସ୍କୁଲ ନୁ ସେ ପାସ୍ କରଲେ, ପାସ୍ ଆଉଟ୍। ଦେଖୁନ୍, ହିନ୍ଦୀ ମିଡିୟମ, କିନ୍ତୁ ସେନେ ପାସ୍ ଆଉଟ୍ କରଲେ ଉଜଲପୁର ନୁ ଫାର୍ଷ୍ଟ ଡିଭିଜନରେ ପରୀକ୍ଷା ଦେଇକରି, ସପ୍ଲିମେଣ୍ଟାରୀ ପରୀକ୍ଷା ସେ ସମୟରେ। ତାନୁ ସପ୍ଲିମେଣ୍ଟାରୀ ପରୀକ୍ଷାରେ ପାସ୍ କରିକରି +2 ସାଇନ୍ସ ଲେଖିଲେ, NYS ଗୁଟେ ଜାନିଥିବେ, ଯେନ୍ଟା କି ଘରେ ରହିକରି ପାଠ ପଢ଼ସନ୍, ଡିଷ୍ଟାନ୍ସ ଏଜୁକେସନ୍ ସିଷ୍ଟମରେ ସେ ପାସ୍ କରଲେ +2। ତାନୁ ଗୁଟେ ପ୍ରାଇଭେଟ ମେଡିକାଲ କଲେଜ ଥି ଦର୍ଶକ ବନ୍ଧୁ, ସେନୁ ଡକ୍ଟର ହେଇକରି ବାହାରି ଗଲେ। ମୁଇଁ ତ ତାଙ୍କର ଛାତ୍ର ଜୀବନଟା କହିଦେଲି ସେ ଛାତ୍ରୀଙ୍କର, ଆଉ ତାର୍ ବାଦ ସେ ଡକ୍ଟର ବି ହେଇଗଲେ ଦର୍ଶକ ବନ୍ଧୁ, ଆମର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ ଥି ବସିକରି ମେଡିସିନ ବି ଲେଖୁଥିଲେ। ପରବର୍ତ୍ତୀ ସମୟରେ ତାଙ୍କର ବାହାଘର ହେଇଯିବାନୁ ଏଖେନ୍ ସେ କେନେ ଅଛନ୍ ତ ମୁଇଁ ନି ଜାନି, କିନ୍ତୁ ଇଟା ଗୁଟେ ଉଦାହରଣ ଦେଲି, ଯେନ୍ ସବର୍ଣ୍ଣ ଜାତୀୟ ଲୋକ୍ ଅଛନ୍, ଯେନ୍ ମାନେ ବିନା କୋଟାରେ ଅଛନ୍, ସେମାନେ ପଇସାରେ ବିନା ପାଠ ପଢ଼ିକରି ଡକ୍ଟର ବନି ଯାଉଛନ୍। ଆଉ ଆପଣଙ୍କର ଜିଲ୍ଲା ସୁନ୍ଦରଗଡ଼ ଜିଲ୍ଲାରେ ହେଡକ୍ୱାର୍ଟରରେ ଆଉଟଡୋରରେ ଆପଣକେ ମେଡିସିନ ପ୍ରେସକ୍ରାଇବ କରୁଛନ୍। ଯଦି ଆପଣ ସେତେବେଲେ କେନେ ଥିଲେ ଦର୍ଶକ ବନ୍ଧୁ? ଯେ ଦେଖୁନ୍, ସେ ଯାହାରନେ ପଇସା ଅଛେ, ସେ ମାନେ ଗଧା ଲୋକ୍ ହେଲେ ବି, ମେଟ୍ରିକ ଫେଲ୍ ହେଲେ ବି, ଡିଷ୍ଟାନ୍ସ ଏଜୁକେସନ୍ ଥି +2 ସାଇନ୍ସ ପାସ୍ କରିକରି ସେମାନେ ପଇସା ଆଧାରରେ, ପଇସାରେ ସେମାନେ ଡକ୍ଟର ବି ବନିଗଲେ ଦର୍ଶକ ବନ୍ଧୁ। କିନ୍ତୁ ଗୁଟେ ଆଦିବାସୀ ଲୋକ୍, ଗୁଟେ ହରିଜନ ଲୋକ୍, ଗୁଟେ ଯିଏ କୋଟା ବାଲା ଲୋକ୍ ଯଦି ଡକ୍ଟର ବନି ଯାଉଛେ, ଗୁଟେ IAS officer ବନି ଯାଉଛେ, ଯଦି ରିଜର୍ଭ ସିଟ୍‌ରେ ହେଲେ ସେନେ ସମାଲୋଚନାର ଶିକାର ହଉଛେ। ଆଉ ବହୁତ ମାନେ ଚିନ୍ତାର ବିଷୟ, ଆଉ ଦୁଃଖର ବିଷୟ ଦର୍ଶକ ବନ୍ଧୁ, ଯେ ଆଜ୍ ବି ଲୋକ୍ ସମାଲୋଚନା କରୁଛନ୍। ପାଠ ନିଶ୍ଚିତ ଭାବରେ ଲୋକ୍ ପଢୁଛନ୍, କିନ୍ତୁ ବୁଦ୍ଧି ନି ହେବାର୍। ଆଜ୍ ବି ଦେଶର ବିଭିନ୍ନ ଜାଗା ଯୋଉ ଯେନ୍ ଆଦିବାସୀ ହରିଜନ ହଉ କି ଦଲିତ ଲୋକ୍ ହଉ, ଆଜ୍ ବି ବିଭିନ୍ନ ଜାଗାରେ ଦେଶର ସେମାନେ ପୀଡ଼ିତ ହେଇକରି ଅଛନ୍। ଆଜ୍ ବି ଜଙ୍ଗଲରେ ସେମାନେ ଅଛନ୍। ସେମାନେ ତାଙ୍କର ଜୀବନ ଧାରା ସୁଧରାବାର 75 ବରଷ ଥି। ଏଖେନ୍ ଇ ସରକାର 10 ବରଷର ହେଲାନ, ତାର ଆଗରୁ ଆପଣଙ୍କର ଯେନ୍ ବି ସରକାର ଥିଲା, ଯେନ୍ ବି ସରକାର ଥାଉ, ସରକାର ଯଦି ତାଙ୍କର ଉନ୍ନତି କରିଥିତା 75 ବରଷ ଥି, ହେଲେ କାଁ ଯେ ସେମାନକେ ଆଜ୍ ସେମାନେ କୋଟା ମାଗୁଥିତେ ୟା ତାଙ୍କେ କୋଟା ଦରକାର ଥିତା? କିନ୍ତୁ ତାଙ୍କେ ସମାନତା ମିଲିଛେ କେଁ? ଆଜ୍ ତକ୍ ଆପଣମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ମନ୍ଦିର ଥି ଗୁଟେ ମାନେ ଜାଏତ୍ ଛଡ଼ା ଅନ୍ୟ ଜାଏତ୍ ପୂଜା କରୁଛେ କେଁ? କାଁ ଯେ ସେନେ ସମାନତା ଅଧିକାର ମନ୍ଦିର ଥି ପୂଜା କରିକେ ଯେ ନି ମିଲି? ଯଦି ଜଣେ ପଇସା ବଲ୍ ଥି ଯଦି ଗୁଟେ ଜେନେରାଲ ବର୍ଗର ଛାତ୍ର ଛାତ୍ରୀ ଯଦି ଡକ୍ଟର ବନି ଯାଉଛନ୍, ଏଟା ଗୁଟେ ଏକ୍ଜାମ୍ପଲ୍ ଦେଲି। ଦେଶରେ ଅନେକ ଅଛନ୍, ଆମର ରାଜ୍ୟରେ ଅନେକ ଅଛନ୍, ଆମର ଜିଲ୍ଲା ଥି ବି ଆମେ ଖୁଜି କାଜି ଯିମା ହେଲେ ଅନେକ ଅଛନ୍, ଯେନ୍ଟା କି ମୁଇଁ ସାମ୍ନା ଥି ଦେଖିଛେଁ, ସେ ଜିନିଷଟାକେ ମୁଇଁ ଆପଣଙ୍କର ସାମ୍ନା ଥି ରଖଲି। ଆଉ ଏନ୍ତା ଅନେକ ଏକ୍ଜାମ୍ପଲ୍ ଅଛେ, ଯଦି ଆପଣଙ୍କର ସତ୍ ସାହସ ଅଛେ ହେଲେ କହୁନ୍ ଯେ ମନ୍ଦିର ଥି ସବୁ ଜାଏତ୍ ପୂଜା କରିପାରବେ କହିକିରି। ଯଦି ସତ୍ ସାହସ ଅଛେ ହେଲେ ଆପଣଙ୍କର ଘରେ ଯେନ୍ କର୍ମକାଣ୍ଡ ହଉଛେ, ପୂଜା ପାଠ ହଉଛେ, ଦୁସରା ଜାତିର ଲୋକକେ ଡାକିକିରି ଆପଣ ପୂଜା କରିକିରି ଦେଖଉନ୍। ନିଶ୍ଚିତ ଭାବରେ ଇଟା ଏଖେନ୍ କହିଦେଲେ ମୁଇଁ ବି ସମାଲୋଚନାର ଶିକାର ହେବି, କିନ୍ତୁ ଇଟା ହଉଛେ ଆମର ସତ୍ୟ, ଆମର ଆଜ୍ ଯେନ୍ ବାସ୍ତବିକ ଯେନ୍ ଆମେ ଜୀବନ ଜିଉଛୁଁ, ଯେନ୍ ଆଡଭାନ୍ସ ଜୀବନ ଜିଉଛୁଁ, ଯେନ୍ 2021 ମସିହାରେ ଯେନ୍ ଆମେ 2023 ମସିହା ହେଲାନ, ଆମେ ଯେନ୍ ଜୀବନ ଯାପନ କରୁଛୁଁ, 2024 ନିର୍ବାଚନ ଏଖେନ୍ ବି ହେବାକେ ଯିବା, ହେଲେ ବି ଆମର୍ ଭିତରେ ଇ ଅସମାନତା ଅଛେ। ନିଶ୍ଚିତ ଭାବରେ ଇଟା ଆପଣ କେହି ମନା କରି ନି ପାରନ୍। ଯଦି କରବାର୍ ଅଛେ ହେଲେ ନିଶ୍ଚିତ ଭାବରେ ସମସ୍ତଙ୍କର ଭିତରେ ପହଲା ସମାନତା ଆନୁ। ନିଶ୍ଚିତ ଭାବରେ କୋଟା ସିଷ୍ଟମଟା ଭଲ୍ ନୁହେଁ। ନିଶ୍ଚିତ ଭାବରେ ଯେନ୍ ଛୁଆକେ ଆପଣ ଜାନୁଛନ୍ ଯେ ସବୁ ଛୁଆ ଭଲ୍ ନି ପଢ଼ନ୍ ୟା ସବୁ ଛୁଆ ଖରାପ ନି ପଢ଼ନ୍, ନିଶ୍ଚିତ ଭାବରେ ସବକର୍ ଟ୍ୟାଲେଣ୍ଟ ସମାନ ନୁହେଁ। କିନ୍ତୁ କେତେଟା ସ୍କୁଲ ଥି ଯେନ୍ ମାନେ ଟିକେ ୱିକ୍ ଛୁଆ ଅଛନ୍, ତାଙ୍କେ ବିଶେଷ ଧ୍ୟାନ ଦିଆଯାଉଛେ। ଆପଣଙ୍କର କହେବାର୍ ହିସାବ ଥି ଯେନ୍ ମାନେ ୱିକ୍ ଅଛନ୍, ତାଙ୍କେ ବିଶେଷ ଧ୍ୟାନ ନି ଦିଆଯାଉ। ନିଶ୍ଚିତ ଭାବରେ ଆମର୍ ସମ୍ବିଧାନ ଦେଖଲା, ଆମର୍ ସମ୍ବିଧାନ ଯେନ୍ ମାନେ ଲେଖଲେ, ଦେଖଲେ ଯେ ଦେଶର କି ଯେ ମାନେ ଅନେକ ଲୋକ୍ ଆଜ୍ ବି ମାନେ ସେମାନେ ୱିକ୍ ଅଛନ୍, ତାଙ୍କେ କେନ୍ତା ସବଳ କରାଯିବା କହିକିରି କୋଟା ସିଷ୍ଟମଟା ଆରମ୍ଭ ହେଲା। କିନ୍ତୁ ଆଜ୍ ବି ଦେଖୁଁ, ହେଇ ପ୍ରକାର ଅନେକ ମାନେ ଆଦିବାସୀ ହରିଜନ ଲୋକ୍ ମାନେ ପୀଡ଼ିତ ହେଇକିରି ଅଛନ୍, ଦାରିଦ୍ରତାର ସୀମାରେଖା ତଲେ ଅଛନ୍। ସରକାର ନିଜେ ପ୍ରୁଭ୍ କରୁଛେ, କାଏଁଯେ କି 80 କୋଟି ନୁ ଅତକା ଲୋକକେ ସରକାର ମାନେ ଯଦି ରାସନ ନି ଦେବା ହେଲେ ସେମାନେ ଖାଇ ନି ପାରନ୍। ସରକାର ଇଟା ନିଜେ କହୁଛେ, ନିଜେ ପ୍ରୁଭ୍ କରିଦଉଛେ ଦେଇକିରି। ଆମର ପ୍ରାୟ 150 କୋଟି ଲୋକ୍ ଅଛନ୍, ସେନୁ ଯଦି 80 କୋଟି ଲୋକକେ ଆପଣ ରାସନ ଦେଲେ ଚଲି ପାରୁଛନ୍, ହେଲେ ଆମର୍ ଦେଶ କେନ୍ଦି ଆଗ ବିକାଶ ହେଇଛେ ଆପଣ ଭାବୁନ୍। ଆଉ କେନ୍ ପ୍ରକାର ଆପଣ ଯଦି କୋଟା ଉଠେଇକା ଯେ ଯୁକ୍ତି ବାଢୁଛନ୍ ହେଲେ ଆପଣ ଯୁକ୍ତି ବାଢୁନ୍। ନିଶ୍ଚିତ ଭାବରେ ସ୍ୱାଧୀନ ଭାରତ ଆଏ, ଗଣତନ୍ତ୍ରର ଆମେ ସମସ୍ତେ ଭାଗିଦାର ଆଉଁ, ନିଶ୍ଚିତ ଭାବରେ ଆପଣ କହିପାରବେ। କିନ୍ତୁ ଥରେ ଚିନ୍ତା କରୁନ୍, ଯେନ୍ ମାନେ କୋଟା ପାଉଛନ୍ ଆଦିବାସୀ, ହରିଜନ ୟା ଦଲିତ ମାନେ, ସେମାନେ ଆପଣଙ୍କର ସହ ସମାନ ହେଇପାରିଛନ୍ କାଁ ଏଖେନ୍ ଯାଏ? ହୁଏତ ଅନେକ ଆଦିବାସୀ ଏଖେନ୍ ମୁଖ୍ୟ ଧାରାରେ ଆଇଯାଇଛନ୍, କିନ୍ତୁ ହେଲେ ବି ଅନେକାଂଶରେ ହାଇ ପରସେଣ୍ଟେଜ ଅଫ୍ ଯେନ୍ ଆଦିବାସୀ ହରିଜନ ଲୋକ ଅଛନ୍, ସେମାନେ ଏଖେନ୍ ବି ପୀଡ଼ିତ ହିସାବରେ ଅଛନ୍, ଜଙ୍ଗଲରେ ବାସ କରୁଛନ୍, ଏଖେନ୍ ବି ତାଙ୍କର ମୁଡ଼େ ମଇଲା ଉଠେଇକିରି ପକଉଛନ୍। ଏଖେନ୍ ବି କାଷ୍ଟିଜମ୍ ଆମର୍ ଭାରତ ଥି ଭରି ଭରି ରହିଛେ, ଇଟା କେହି ଦୋରାଏ ନିନ। ନିଶ୍ଚିତ ଭାବରେ ଇ ପ୍ରକାର ଟିପ୍ପଣୀ କରବାର ଆଗରୁ ସୁପ୍ରିମ କୋର୍ଟ ହଉ ୟା ସାଧାରଣ ଲୋକ ଯେନ୍ ସୋସିଆଲ ମିଡ଼ିଆରେ ପୋଷ୍ଟ କରୁଛନ୍, ନିଶ୍ଚିତ ଭାବରେ ଭାବବାର କଥା। ଆଉ ସମସ୍ତଙ୍କର ଭିତରେ କେନ୍ତା ସମାନତା ଆସବା, ଆର୍ଥିକ ସମାନତା ଆସବା, ସାମାଜିକ ସମାନତା ଆସବା, ସେ ତାର ଉପରେ ଧ୍ୟାନ ଦେବାର କଥା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ହୁଏତ ମୋର୍ କଥା ଆପଣକେ ବାଧି ପାରେ, କିନ୍ତୁ ଯଦି ଭଲ୍ ଲାଗୁଛେ ନିଶ୍ଚିତ ଭାବରେ ସେୟାର କରୁନ୍, ଯଦି ଖରାପ ଲାଗୁଛେ, ମୁଇଁ ତ ମୋର୍ ମତାମତ ଦେଇଦେଲି, ଯଦି ଆପଣକେ ଖରାପ ଲାଗୁଛେ ସେଟା ବି ଆପଣ କମେଣ୍ଟ ମାଧ୍ୟମରେ ମତେ ଜନଉନ୍। ନିଶ୍ଚିତ ଭାବରେ ଆଗାମୀ ଦିନ ଏ ବିଷୟରେ ଫେର୍ କଥା ହେମା। ତାର ଯିବାର ଆଗରୁ ଆଉ ଗୁଟେ କଥା ଫେର୍ କହିଦଉଛେଁ, ମୁଇଁ ତ ଜଣେ ଆଦିବାସୀ ଦର୍ଶକ ବନ୍ଧୁ, ମୁଇଁ ଗୁଟେ କେସ୍ କରଲି ଆମର, ଯେନ୍ତା କି ଆପଣ ଜାନିଥିବେ ଯେ ଆପଣଙ୍କର ଯାଇକିରି ଯେତେବେଲେ ମୁଇଁ ନ୍ୟୁଜ୍ କରି ଯାଇଥିଲି ଇଏରେ, MCL ରେ, ସେନେ ମୋର୍ ଉପରେ ଜାତିଭିତ୍ତିକ ଟିପ୍ପଣୀ ଦିଆହେଇକିରି ମତେ ଠେଲା ପେଲା କରାଗଲା। ମୁଇଁ ସେନେ କେସ୍ କରଲି, ବର୍ଷେ ନୁ ଉପରେ ହେଇଗଲା ଦର୍ଶକ ବନ୍ଧୁ, ସେ କେସ୍ର ଶୁଣାଣି ନି ହେଲା କି ସେ କେସ୍ ରେଜିଷ୍ଟ୍ରେସନ୍ ନି ହେଲା। ଇଟା ହଉଛେ ବାସ୍ତବ କଥା ଆଜିର ଆଦିବାସୀ, ମୋର୍ ଲେଖେ ଆଦିବାସୀର ମାନେ ଯଦି ଅଧିକାର ଇ ପ୍ରକାର ଆଏ, ସୁନ୍ଦରଗଡ଼ ଥି ରହିକିରି ମୁଇଁ ଜଣେ ସାମ୍ବାଦିକ ହେଇକିରି, ହେଲେ ସାଧାରଣ ଆଦିବାସୀ ଯେ ଜଙ୍ଗଲରେ ବାସ କରୁଛେ, ସେ ଦଲିତ ମାନଙ୍କର କଥା ଆପଣମାନେ ଛାଡ଼ି ଦଉନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।